ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଇହାଦେ ଦେଖୁନ୍, ଏଟା ଆମେ ଯାଉଛୁଁ, ନନୀକେ ନେଇ ଦେଉଛେଁ ମୁଇଁ ସ୍କୁଲ। ସେ ଅଙ୍ଗନବାଡ଼ି ଯିବି କହେଲା। ଏଖେନ୍ ଏଟା 11 ବାଜୁଛେ, ଏଖେନ୍ ଉଠଲା ତ, ଆଉ ଯିବି କହୁଛେ ଅଙ୍ଗନବାଡ଼ି ବେଲେ ତାକେ ମୁଇଁ ନେଇ ଦେଉଛେଁ। ଏଟା ଆମେ ପହଞ୍ଚି ଗନୁ ଆମର୍ ସ୍କୁଲ ଥି। ଏ ସ୍କୁଲ ଥି ମୁଇଁ ପଢ଼ିଛେଁ, ଆପଣମାନକେ ମୁଇଁ ଦେଖାବି। ଦେଖୁନ୍, ଏଟା ଅଙ୍ଗନବାଡ଼ି ଆଏ, ଏ ଅଙ୍ଗନବାଡ଼ି ଥି ମୁଇଁ ପାଠ୍ ପଢ଼ିଛେଁ। ଆପଣମାନକେ ମୁଇଁ ଆଜ୍ ପୁରା ଦେଖାବି, ମୋର୍ ଅଙ୍ଗନବାଡ଼ି କେନେ ଷ୍ଟାର୍ଟ ହେଇଥିଲା, 1ରୁ 5 କେନେ ପଢ଼ଲି, ହେଟା ମୁଇଁ ଆପଣମାନକେ ସବୁ ଦେଖାବି, ହେଲା। ଯଦି ଇ ଭିଡିଓଟା ଆପଣମାନକେ ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ନି ଭୁଲବେ। ମକେ ନା ଭଲ୍ ନି ଲାଗୁଛେ, ହେଲେ ବି ଆପଣମାନକର୍ ଲାଗି ମୁଇଁ ଭଏସ୍ ଓଭର୍ ଦେଉଛେଁ ଆଉ ଏଡିଟିଂ କରିକିରି ଦେଉଛେଁ। ମା ଘରୁ ମୁଇଁ ଶଶୁର୍ ଘରକେ ପଲେଇ ଆସ୍ଲିନ। ତ ଦେଖୁନ୍ ଭିଡିଓକେ ଆଉ ଏନ୍ଜୟ କରୁନ୍। ତାପରେ କା ଆମେ, ଆମର୍ ରଥ୍ ଯାତ୍ରା ଥିଲା ବଲଣ୍ଡାର, ତ ଏଟା ଆମେ ଆସ୍ଲୁ ରଥ୍ ଯାତ୍ରା ଦେଖି ଆଜି ରାତି। ଆଉ ଦେଖୁନ୍, ଏଟା ମିଠା ଘିନୁଛେଁ, ଏଟା ମୋର୍ କାକି ଆଉ କାକା ମିଠା ଘିନୁଛନ୍। ଏନେ 150 ଥିଲା, ସବୁନେ 100 ଥିଲା। ଏନର୍ ମିଠାଟା ବହୁତ୍ ଭଲ୍ ଲାଗୁଥିଲା, ତ ଏନର୍ଟା ଆମେ ଘିନ୍ଲୁ, ସେମାନେ ବି ଘିନ୍ଲେ। ଆଉ ଦେଖୁନ୍ କେତେ ଭିଡ଼୍, ବହୁତ୍ ଭିଡ଼୍ ଥିଲା ଯେ ନି କହ। ଆଉ ଏତେ ଭିଡ଼୍ ଯେ କିଛି ଭିଡିଓ ବି ନି ବନେଇ ପାରଲି, ଏତ୍କି ନ ବନେଇଛେଁ। ତ ଦେଖୁନ୍ ଆମର୍ ବଲଣ୍ଡାର ରଥ୍ ଯାତ୍ରା।